ନମସ୍କାର, ମୁଇଁ ନିହାରିକା, ଆପଣମାନକୁ ନିହାରିକା ଖାନା ଖଜାନାକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ଆମେ ବନାମା ପାଚଲା ମାଖନର ଗୁଟେ ରେସିପି, ମାଖନ ବରା। ଚାଲୁନ୍, ଆମେ ଆମର୍ ରେସିପିଟା ଷ୍ଟାର୍ଟ କର୍ମା। ମୁଇଁ ଇନେ 1 କପ୍ ପାଚଲା ମାଖନର ଚୁପାକେ ଛଡ଼େଇ କରି, ସିଝେଇ କରି, ଥଣ୍ଡା କରିକିରି ନେଇଛେଁ। ଏଛେନ୍ ଆମେ ଇତାକେ ଗ୍ରାଇଣ୍ଡିଙ୍ଗ କର୍ମା। ଆମର୍ ପେଷ୍ଟ ରେଡି ହେଇଯାଇଛେ। ମୁଇଁ ଇଥିରେ ଅଧା କପ୍ ଚିନି ଦେଲି, ଆପଣ ଚାହିଁଲେ ଅଧିକା ଚିନି ବି ଦେଇପାରବେ। ଗୁଟେ ପିଞ୍ଚ ସୋଢ଼ା ଦେଲି। 1 କପ୍ ଚାଉଳର ଚୁନା ଦେଲି। ଏଛେନ୍ ଇ ସବୁକେ ଆମେ ମିକ୍ସ କରିଦେମା। ଆମର୍ ପେଷ୍ଟଟା ଟିକେ ପତଲା ଲାଗଲା, ହେଥିଲାଗି ମୁଇଁ ଇଥିରେ 1 କପ୍ ଚୁନା ଆହୁରି ଦେଲି। ଇତାକେ ଆମେ କମ୍ କମ୍ କରିକିରି ଦେମା ଆଉ ଭଲସେ ମିକ୍ସ କରିଦେମା। ଆମର୍ ପେଷ୍ଟଟା ବରା ବନାବାର୍ ଲାଗି ଠିକ୍ ହେଇଯାଇଛେ। ମୁଇଁ ଇନେ ଗ୍ୟାସ୍ ଅନ୍ କରିକିରି ଗୁଟେ କଡ଼େଇରେ ତେଲ୍ ଗରମ କରିଛେଁ। ଏଛେନ୍ ଛୁଟିଆ ବରାଟେ ପକାମା। ଦେଖୁନ୍, ଆମର୍ ତେଲ୍ ଗରମ ହେଇଯାଇଛେ, ହେଥିଲାଗି ଛୁଟିଆ ବରାଟା ଭାସି ଆସୁଛେ। ଏଛେନ୍ ଆମେ ଇତାକେ ବାହାର କରିଦେମା। ଏଛେନ୍ ବରା ପକାମା। ଆମେ ବରାଟା ଛାଡ଼ି ଛାଡ଼ି କରି ପକାମା, ଆଉ ଏକାନେ ନାଇଁ ପକଉଁ, ଯେନ୍ଥିର୍ ଲାଗି କି ଏକାନେ ଲାଗିଯିବା। ଇ ହିସାବେ ଆମେ ସବୁ ବରାକେ ପକେଇଦେମା। ଆମେ ଇଟା ମିଡ଼ିୟମ୍ ଫ୍ଲେମ୍ରେ ବନାମା, ଯେନ୍ଥିର୍ ଲାଗି କି ମାଖନଟା ଆମର୍ ଭିତରୁ ଭଲସେ ସିଝିଯିବା। ଭଲସେ ଉଲଟେଇ ଦେମା। ଦେଖୁନ୍, ଆମର୍ ବରାଟା ଲାଲ୍ ହେଇ ହେଇ ଆସ୍ଲାନ। ଆମର୍ ବରାଟା ହେଇଗଲାନ, ଆମେ ଇତାକେ ଏଛେନ୍ ବାହାର୍ କରିଦେମା। ମୋର୍ ରେସିପିଟା ଯଦି ଆପଣମାନକୁ ଭଲ୍ ଲାଗଲା ତ ଗୁଟେ ଲାଇକ୍ କରବେ ଆଉ କମେଣ୍ଟ କରିକିରି ବତାବେ ଯେ କେନ୍ତା ଲାଗଲା।